ଫାର୍ମ ହାଉସ ଭିତରେ ଚାଲିଥିଲା କୋରେକ୍ସ କାରବାର। ଗଲା 2 ଦିନ ଆଗରୁ ଜପ୍ତି ହୋଇଥିଲା 5050 ବୋତଲ କଫ୍ ସିରପ୍ ଆଉ ଆରେଷ୍ଟ ହେଇଥିଲେ ଆଠ ଜଣ। ଟିକେ ଚିତ୍ର ଦେଖାମୁ, ଦେଖାବାର୍ ଲାଗି କହେମି, ଇଟା ହଉଛେ ସେ ଫାର୍ମ ହାଉସ, ଯେନ୍ ଫାର୍ମ ହାଉସ ନୁ ଗଲା 2 ଦିନ ଆଗରୁ ପୁଲିସ ପରିତ୍ୟକ୍ତ ଘର ବୋଲିକିରି କହିଥିଲା, ଆର୍ ଇ ଘର୍ ନୁ 5050 ବୋତଲ କଫ୍ ସିରପ୍ ଜବତ ହେଇଛି ବୋଲି କହିଥିଲା। ଆର୍ ଇ ଘଟଣାରେ ଆଠ ଜଣକୁ ଗିରଫ ବି କରାଯାଇଥିଲା। ଇଟା ହଉଛେ ସେ ଜାଗା ଯେନ ପୁଲିସ ସୂଚନା ଦେଇଥିଲା, ସେ ଜାଗାନୁ କୋରେକ୍ସ ଜବତ ହେଇଛି ବୋଲିକିରି। ହେଲେ ଆମେ ଯେତେବେଲେ ଆସବାର୍କେ ଆସ୍ଲୁ ଆର୍ ଦେଖଲୁ, ଇଟା ଜଣେ ବରିଷ୍ଠ ପୁଲିସ ଅଧିକାରୀଙ୍କର ଘର ବୋଲି ଜାନବାର୍କେ ପାଇଛୁଁ। ଆର୍ ପୁଲିସ କିନ୍ତୁ କହିଥିଲା ଇଟା ଗୁଟେ ପରିତ୍ୟକ୍ତ ଘର ଏ ବୋଲିକିରି। ତେବେ ଇନ ପ୍ରଶ୍ନ ଉଠୁଛେ, ଜଣେ ପୁଲିସ ଅଧିକାରୀଙ୍କର ଘରୁ କେନ୍ତା ହିସାବେ ପେଟି ପେଟି କୋରେକ୍ସ ବାହାରଲା? ଆର୍ ଅଲଗା ଆଡ଼କେ ଯଦି କହିପାରମା ବୋଲେ, ଇ ଘଟଣାକେ ନେଇକିରି ବରଗଡ଼ ଏସପି ପ୍ରେସମିଟ୍ କରିକିରି ସୂଚନା ଦେଇଥିଲେ। ହେଲେ ଇ ଲୋକେସନର ଯେନ୍ ଘରଟା ଅଛେ, ଜଣେ ବରିଷ୍ଠ ପୁଲିସ ଅଧିକାରୀଙ୍କର ବୋଲିକିରି କିଛି ଉତ୍ତର ନାଇଁ ଦେଇଥି। ଅଲଗା ଆଡ଼େ ଇ ଘଟଣାରେ ଇ ଘରୁ ଯେନ୍ ବ୍ୟକ୍ତି ଗିରଫ ହେଇଛନ୍, ତାଙ୍କ ସ୍ତ୍ରୀ ବି ସାଂଘାତିକ ଅଭିଯୋଗ ଆନିଛନ୍, ମୋର୍ ସ୍ୱାମୀଙ୍କି ଫସେଇ ଦିଆଯାଇଥିବାର ବୋଲିକିରି ଅଭିଯୋଗ ଆନିଛନ୍। କେନ୍ତା ହିସାବେ ଜଣେ ପୁଲିସ ଅଧିକାରୀଙ୍କର ଘରୁ ଏତ୍କି ପରିମାଣର କୋରେକ୍ସ ଜପ୍ତି ହେଇଛେ? ତେବେ ଏଇ ଘଟଣାକେ ନେଇକିରି ପୁଲିସ ତ ପ୍ରେସମିଟ୍ କରିସାରିଛେ। ତାଙ୍କର ଯେନ୍ ଧର୍ମପତ୍ନୀ ଅଛନ୍, ଯେ ଏଇ ଘରୁ ଗିରଫ ହେଇଛନ୍, ସେ କାଣା କହୁଛନ୍ ଶୁନମା। ଆର୍ ଇ ଘରକେ ନେଇକିରି ଇ ଅଞ୍ଚଳ ବାସିନ୍ଦା ବି କାଣା କହୁଛନ୍, ଆସୁନ୍ ଟିକେ ଶୁନମା। ମୋର୍ ନାଁ ଭାଗ୍ୟବନ୍ତୀ ସାହୁ। ପ୍ରପର ଗାଁ ଆମର କନବାରେ। ଆଉ ଉମାକାନ୍ତ ମୋର୍ ହଜବେଣ୍ଡ। ତାଙ୍କର ୱାଇଫ୍ ଏ ମୁଇଁ। ଆଉ ଆମେ ହେନ୍ତେ ବି ଇନ 5-7 ବରସ୍ ହେଲାନ ରହେଲୁନ। କେବେ ଆମେ ଏନ୍ତା କାମ୍ କରିନି କି ଜାନିନି କି ଦେଖି ବି ନାଇଁ ଥାଇ ଆମେ। ଆଉ ଆମେ ତ ପନିପରିବା ବିଜନେସ୍ କରିକିରି ଆମେ ସବୁବେଲେ ଚଲସୁଁ। ଆଉ ଇହାଦେ ବି ପନିପରିବା କରୁଥିଲୁ। ଆଉ ହେନ୍ତେ ଇଟା କେନ୍ ପିଲାଟେ ଫୋନ୍ କରିଛେ, କାଣା କରିଛେ ଆର୍ ତାହାକୁ ନେଇକିରି ଫସେଇ ଦେଇଛେ। କାଣା ହେଇଥିଲା ସେଦିନ ଘଟଣା, ଟିକେ କହୁନ୍ ଡିଟେଲ୍ସ। ସେଦିନ ଘଟଣା ବୋଇଲେ କାଣା ଆଜ୍ଞା, ଆମେ ତ ଘରେ ଶୁଇଥିଲୁ। ଆଗର୍ ଦିନେ ଏମାନଙ୍କୁ ପରେ କିଏ ଗୁଟେ ଫୋନ୍ କରିଥିଲା ଯେ ମତେ ନେଇ ଆଇବୁ କାଁ ବୋ ଟିକେ, ତୋତେ ମୁଇଁ 50 କି 100 କି କାଣା ଦେମି ବୋଲିକିରି କହୁଥିଲା କି କାଣା, ମୁଇଁ ସେଟା ଭଲ୍ସେ ଜାନି ବି ନାଇଁ ସେ ଜିନିଷଟା ମୁଇଁ। ତାପରେ ମୁଇଁ ନାଇଁ ବୋ, ମୁଇଁ ତ ଠିକ୍ ମୋର୍ ବତରେ ଅଛେଁ, ମୁଇଁ କାମ୍ କରେନି କିଛି ନାଇଁ ଏନ୍ତା ବୋଲିକିରି କହେଲି। ତାପରେ ହଉ ଠିକ୍ ଅଛେ ବୋଇଲେ, ମୁଇଁ ବୋଇଲି କେନ୍ତା ଫୋନ୍ କରୁଛେ ବୋ କାଣା, ଆମେ ତ କିଛି ଜାନବାର୍ ନାଇଁ ଆର୍ ବୋଲିକିରି କହେଲି। ତାପରେ ଇନ ବୋଇଲେ କି ମୁଇଁ ବି ବୋ ମତେ ଡର୍ ଲାଗୁଛେ, କାଣା ଫୋନ୍ କରିଛେ, ମୁଇଁ କିଛି ଜାନବାର୍ ନାଇଁ ବୋଲିକିରି କହୁଥିଲି। ସେଟା ସେ ଲୋକ୍ କାଁ ନା ତୋର୍ ନାଁ ବୋଲିକିରି କହେଲି, ସେ ବିକ୍ରମ ବୋଲିକିରି କହେଲା। ଆଉ ସେ ବିକ୍ରମ ହିଁ ଇମାନଙ୍କୁ ଫୋନ୍ କରିଥିଲା। ଆଉ ସେ ବିକ୍ରମ ଧମକି ବି ପୁରା ଦେଇଥିଲା। ମୋର୍ କଥା ନାଇଁ ଶୁନଲେ ନାଇଁ ମାନଲେ ତତେ ଫସାମି, ତତେ ଜେଲ୍ ବଟେଇ ଦେମି, ଏନ୍ତା ବୋଲି ଧମକି ବି ସେ ଦେଇଛି। ଘରୁ ଆମର କିଛି ନାଇଁ ବାହାରି। ଘରୁ ଇଆଡ଼େ ବାହାର ସାଇଡ଼ରୁ କେନୁ ଜାନଲି, ସେଟା ତ ମୁଇଁ ଘରୁ କିଛି ଟଙ୍କାଟେ ବି କି ହେନ୍ତା କିଛି କୌଣସି ଜିନିଷ୍ ବି ନାଇଁ ବାହାରି। ଆମର ଭିତରୁ ନାଇଁ ବାହାରି, ବାହାରୁ ନେଲି। ହଁ। ଇଟା କାର୍ ଘରେ ରହୁଛନ୍ ଆପଣ? ଆମେ ରମେଶ ଦରାର ଘରେ, ଡିଏସପି ଯେନ୍ ଅଛନ୍। ଡିଏସପି କେନ୍ ଅଛନ୍? ଇହାଦେ ଢେଙ୍କାନାଳରେ ଅଛନ୍। ଆଜ୍ଞା, ମୋର୍ ନାଁ ବ୍ରହ୍ମା ମହାକୁର, ମୁଇଁ ବାଞ୍ଜିବାଲି ଗାଁର ଏ, ବରଗାଁ ପଞ୍ଚାୟତ ଆମର ଏ। ଘଟଣାଟା ଇନୁ ହେଇଛେ ବେଲେ କଫ୍ ସିରପ୍ ଆର୍ ଗଞ୍ଜେଇ ଜବତ ହେଇଛେ ବୋଲି ଆମେ ଜାନବାର୍କେ ପାଇଛୁଁ। ବାକି ଆମେ ନାଇଁ ଜାନିଥାଇ ଯେ ଆମର୍ ଗାଁନୁ ଏନ୍ତା ହଉଛେ ବୋଲିକରି। ଆର୍ ଯେନ୍ ଜାଗାନୁ ହେଇଛେ, ଇଟା ଗୁଟେ ପୁଲିସ୍ ଅଫିସର୍ର ଘର୍ ଏ। ଯଦି ପୁଲିସ୍ ଅଧିକାରୀ ଘରେ ଯଦି ଇ ଜିନିଷ୍ ମିଲୁଛେ ବେଲେ ସାଧାରଣ ଲୋକର୍ ଘରେ କେନ୍ତା ଜିନିଷ୍ ମାନେ ମିଲବା? ତଦନ୍ତ ପରିସର ଭିତରକେ ଆବାର୍ କଥା ଆର୍ ଦରକାର ଆଇଜି, ଡିଆଇଜି, ମୁଖ୍ୟମନ୍ତ୍ରୀ ନକି ତକ୍ ବି ଆମେ ଯାଇକରି ଇଟା ଦେମୁ। ଇ ଜିନିଷ୍ ହେବାରଟା ଆମେ କେଭେ ସପନରେ ନା ଦେଖିଥାଇ। ଇଟା ପହେଲା ହେଇଛେ ଆର୍ ପହେଲା ଧରା ପଡ଼ିଛେ। ମୋର୍ ନାଁ ଗଣେଶ ମହାକୁର, ବାଞ୍ଜିବାଲି ମୋର୍ ଘର୍। 2 ଦିନ୍ ତଲେ ଆମର୍ କେନାଲ ଖଣି ଯେନ୍ ଘର୍ ବନେଇଛନ୍, ସେ ତାର୍ ଘରୁ କୋରେକ୍ସ ବାହାରିଛେ। ଆମର୍ ଇ ବାଞ୍ଜିବାଲିରେ ଇ ପ୍ରକାରର କାରବାର କେଭେ ନାଇଁ ହେଇଥାଇ। ଆମର୍ ଇନୁ ମଠରେ ବି ଯେନ୍ ଯଜ୍ଞ ଫଜ୍ଞ ହଉଛେ, ଇନୁ ଗାଡ଼ି ମଟର ବି ଚୁରି ହେଇଛେ ଦୁଇ ତିନିଟା। ବେଲେ ଇମାନେ ସବୁ ଏନ୍ତା କରୁଛନ୍, ରାତି ବିକାଲି ଆମକୁ ଆସ୍ବାର୍ ଲାଗି ଭୟଭୀତ ଲାଗୁଛେ। ଆମେ ସବୁବେଲେ 10 ବଜେ ଆଉଛୁଁ କାମ୍ କରି କରି, କି 11 ବଜେ ଆଉଛୁଁ। ବେଲେ ଇମାନେ ଆଜ୍ କୋରେକ୍ସ ବେପାର କରୁଛନ୍, କାଲ୍କି ବାଟେ ମର୍ଡର ବି କରବେ, ଠେଣ୍ଟ ବି କରବେ, ଇତାକର କିଛି ନାଇନ। ଆର୍ ଇମାନେ ଚୋର୍ ରଖିକରି ଇନୁ ଇଟା ନାଟକ କରୁଛନ୍ ସବୁ। ଇଟା ଗୁଟେ ଦୋରା ବୋଲିକରି, ତାକର୍ ନାଁ ତ ଆମେ ନାଇଁ ଜାନି, ଦୋରା ବୋଲିକରି ଫାର୍ମ ହାଉସ୍ ଖୁଲିଛନ୍ ଆର୍ ଇ ଘର୍ ବନେଇଛନ୍। ସେ ତାକର୍ ଆଏଲା ଦିନୁ ଇନୁ ଇ କାରବାର ମାନେ ହଉଛେ, ନାହେଲେ ଆମର୍ ଇନୁ ପୁରା ସୁରକ୍ଷିତ ଥିଲା। କିଏ କିଛି କେଭେ ଚୋର୍ ଫୋର୍ ଇସ୍ ତିସ୍ କୋରେକ୍ସ ଫୋରେକ୍ସର ଆମର୍ ବାଞ୍ଜିବାଲି ଏରିଆରେ କିଛି ନାଇଁ ହଉଥାଇ। ଆର୍ ସେଥିର୍ ଲାଗି ଆମେ ପୁଲିସ ପ୍ରଶାସନକେ କହୁଛୁଁ, ଭଲ୍ ପଦକ୍ଷେପ ନେବାର୍ କଥା, ଇ କାରବାର ଆରୁ ଇ ରୁଢ଼େ ଆମର୍ ନାଇଁ ହେବାର୍ କଥା। ଆପଣମାନେ ଶୁଣୁଥିଲେ ଏଇ ତାଙ୍କର ଯେନ୍ ଗିରଫ ହେଇଛନ୍ ତାଙ୍କର ପତ୍ନୀଙ୍କର ଏବଂ ଏଇ ଅଞ୍ଚଳ ବାସିନ୍ଦାଙ୍କର ପ୍ରତିକ୍ରିୟା। ଗ୍ରାମବାସୀ ବି ଯେନ୍ ଅଞ୍ଚଳର ଅଛନ୍, ସେମାନେ ବି ଅସନ୍ତୋଷ ପ୍ରକାଶ କରିଛନ୍। ଜଣେ ପୁଲିସ ଅଧିକାରୀଙ୍କର ଘରୁ କେନ୍ତା ହିସାବେ କୋରେକ୍ସ ଜପ୍ତି ହେଲା ବୋଲିକି କହିଛନ୍, ଆର୍ ଘଟଣାର ତଦନ୍ତ ବିଲ୍ ହଉ ବୋଲିକିରି କହିଛନ୍। ତେବେ ଦେଖବାର୍ କେ ବାକି ରହିଲା, ଇ ଘଟଣାର ତଦନ୍ତ ପୁଲିସ ଉପରେ ଥିବାର୍ ଲାଗି ପୁଲିସ କରୁଛେ କି ନା କରବାର୍? ବରଗଡ଼ନୁ ଧର୍ମଦତ୍ତ ପାଢ଼ୀ, ଫି ଦିନ।